ହ୍ୟାଲୋ ଫ୍ରେଣ୍ଡସ୍, କେହି ନେନ, ଏଇଟା ମୁଇଁ ତଲକେ ପୂଜା କରି ଆସଲି ନ। ଆଉ ପୁପୁ ଗଲା ନ ସ୍କୁଲ, ଆଉ ମିତ୍ ବି ଆଉ ଛୋଟୁ ଆମେ ଅଛୁଁ ଖାଲି। ଆଉ ସମସ୍ତେ ଯାଇଥିଲେ ବଲାଙ୍ଗୀର। ଆଉ ତାର୍ ପରର୍ ଭିଡ଼ିଓ ଏଇଟା। ଆଉ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେମାନେ ଭଲ୍ ଅଛୁଁ। ଆଉ ଏଇଟା ମିନି ବ୍ଲଗ୍ ଗୁଟେ, ଦୁଇଟା, ଏଥିର୍ ଲାଗି ବି ସେଥିର୍ ଲାଗି ବି ଦୁଇଟା ଷ୍ଟାର୍ଟ କଲିନ। ଆଉ ଏଇଟା ମୁଇଁ ପୂଜା କରି ଆଇଲିନ କେନକେ, ମହାପ୍ରଭୁ ଘରକେ। ଆଜି ଘରେ କେହି ନାଇନ, ସମସ୍ତେ ଯାଇଛନ୍ କାଲ୍ ରାତିରୁ। କାହିଁ ଯାଇଛନ୍, କାଣା ସବୁ ମୁଇଁ ଆଗକେ ଆପଣମାନେ ଜାଣିପାରବେ, ଯେନ୍ ଜିନିଷଟା ଲାଗି ଯାଇଛନ୍। ଆଉ ମିତ୍ ଗଲାନ, ଆଉ ରିତ୍ କହୁଛେଁ, ମିତ୍ ଗଲାନ, ଆଉ ପୁପୁ ବି ସ୍କୁଲ ଗଲାନ। ମୁଇଁ ପୂଜା କରୁଛେଁ, ଫେର୍ ଆପଣଙ୍କର ସାଙ୍ଗେ କଥା ହଉଛେଁ। ଏଟା ଦୀପ ଜଳା ଚାଲିଛେ। ମୁଇଁ ରେଡ଼ି କରୁଛେଁ ସାମାନ ପୂଜା କରିବା। ଏଟା ପାତ୍ରି ଏସବୁ ଆଉ ଭୋଗ ଲଗାବା ଲାଗି ନା। ଠିକ୍ ଅଛି। ହ୍ୟାଲୋ ଫ୍ରେଣ୍ଡସ୍, ଏଟା ମୁଇଁ ପୂଜା ସାରିଲିନ, ଦେଖୁନ୍। ଆଉ ବାହାରେ ଖାଲି ପାଣି ଦମା ଏବେ, ଆଉ ଇଏ କର୍ମା, ଭୋଗ ଭୁଗା ଲଗେଇ ସାରିଲିନ ସବୁ। ଆଉ କ୍ୟାମେରା କେନେ ମୋଡ଼ା ବି ଆଉ କରବି, ବହୁତ ଟାଇମ୍ ହେଇଯିବା, ହେଥିର୍ ଲାଗି ବୋଲି ମୁଇଁ ଆଉ କ୍ୟାମେରାକେ ନାଇଁ ରଖିନ। ଠିକ୍ ଅଛେ, ଚାଲୁନ୍ ବାହାରକେ ଯିମା, ଫିର୍ ଉପରେ କାମ୍ ଅଛେ କେତେଟେ। ଏମାନେ ସବୁ ଆଇଲେ ଯାଇକି ରନ୍ଧା ବଢ଼ା ହେବା। ଠିକ୍ ଅଛେ, କାଣା କାଣା ହେବା, କାଣା କାଣା ନାଇଁ, ସବୁ ଆଜି ଯେନ୍ଟା ବି ପାରବି, କାଲି ତକ୍ ଯିବା କି ଆଜି ଗୁଟେ ଦିନ ସାରବି, ମୁଇଁ ବି ନାଇଁ ଜାନି। ଆଉ ଏଟା ଚାଲୁନ୍ ବାହାରେ ପାନି ଦମା। ଛୋଟୁ ଆଇଲା, ହେଥିର୍ ଲାଗି କ୍ୟାମେରା ଟିକେ ଧରେଇଦେଲି। ଆଉ କେହି ତ ନାଇନ। ଗାଡ଼ିକେ ବାଟେ ବାଟେ ରଖିଦେଇଛେ ଏଟା। ଆଉ ଗାଡ଼ି ଗୁଡ଼ା ଚଢ଼େଇ ଦେଇଥିଲୁ କହୁନ୍ ତ। ଆମେ ପୁପୁ ସ୍କୁଟି ଧରିକି ଯାଇଥିଲା। ଆଉ ଏଟା ପାଣି ପୁଣା ଦମା, ଆଉ ଫେର୍ ଛୋଟୁ ସାଙ୍ଗେ ଟିକେ ମାଛ ଆଣି ଯିବି। ବଜାର ଟିକେ ବାହାରବି, କାଁଜେ କାଁ ଗୁଟେ ଥିଲା ବୋଧେ ଆର ଦିନ, ମତେ ସୋର୍ ନାଇଁ ପଡ଼ବାର୍ କାଁ ବାର ଥିଲା ଯେ। ମାଛ ଆନି ଯିମା, ମାଛ ଆଣିକିରି ଆସ୍ମା। ମାଛ ଦୋକାନ ଟିକେ ବାକି ସୁଟିଂ କରିଛେଁ, ବେଶୀ ନାଇଁ କରିପାରି ମୁଇଁ। ଯେନ୍ଟା ବି କରିଛେଁ ଟିକେ ବାକି। ଚାଲୁନ୍, ମୁଇଁ ମ୍ୟୁଜିକ୍ ଲଗେଇ ଦଉଛେଁ, ଆପଣମାନେ ଦେଖୁନ୍, ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ଭାତ ବାଢ଼ିଛେଁ, ଭାତ ବାଢ଼। କାଁ ଭାତ ଖାଇବୁ ଦେଖ। ଏ, ଅରୁଆ ଭାତଟା ବି ଅଛେ। ଅରୁଆ ଭାତ ଖାଇବୁ କେଁ? ଛୋଟୁ ଚିକନା, ଛୋଟୁକେ ଦେଖ, ହାୟ କର ରେ। ହାତ ତ ହଲା। ବିହାନ ବସ୍। ହାଇ କର। ବିହାନ, ହାଇ କରିଦେ। ହାଇ। ହାଇ କର। ହାଇ। କ୍ଲାପ୍ କର। ବାଏ କରିଦେ, ଲାଇକ୍ କରିଦେ, କମେଣ୍ଟ କରିଦିଅ କହ। ବିହାନ, ଲାଇକ୍ କରିଦେ। ଇ ଭିଡ଼ିଓଟା ଭାବୁଥିବେ କେନରେ, ମୋର୍ ପୁଅ ବାହାରେ ରହେସି, ଆଉ ସେମାନେ ଛୋଲେ ଭଟୁରେ ବନେଇଥିଲେ ତ ମତେ ସୁଟିଂ କରିକି ଦେଇଥିଲା ତା ସାଙ୍ଗମାନେ ମିଶିକିନା। ଆଉ ଏଇଟା ତାପରେ ମାଲପୁଆ ବି ଛାଣିଥିଲେ, ଏଇଟା ଦେଖୁନ୍ ମାଲପୁଆ। ଏଇଟା ସବୁ ଟିକେ ଟିକେ ମତେ ଭିଡ଼ିଓ ଦେଇଥିଲା ତ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିଦେଲି ସେନର୍ ଭିଡ଼ିଓ। ଆହୁରି ବି ଦେସି, ଯେନ୍ଟା ବି ଖାଏସି, ଯାହା କରସି, ଛୋଟିଆ ଛୋଟିଆ ଜିନିଷ କାଣା ଦେବି ବୋଲି ମୁଇଁ ନାଇଁ ଦେଇ। ଛୋଲେ ଭଟୁରେ ବନେଇଥିଲେ ଆଉ ମାଲପୁଆ ବନେଇଥିଲେ ଏଇଟା। ଆଉ ଦେଖୁନ୍, ଏଇଟା ଛାନଲେନ ଭଟୁରେ, କାକାଣା ସବୁ ଛାନଲେନ, ରଖିଛନ୍। ଆଉ ଠିକ୍ ଅଛେ, ଆଉ କେନ୍ତା ଲାଗଲା ମୋର୍ ପୁଅର ଭିଡ଼ିଓ ବି ମତେ କମେଣ୍ଟରେ ଜଣାବେ। ଆଉ ଏନ୍ତା ହିଁ ଚାଲିଛେ। ତା ଛୁଟି ଦିନ ମାନକୁ ସାଙ୍ଗମାନକୁ ଏକା ସାଙ୍ଗେ ମିଶିକିରି ରନ୍ଧାବଢ଼ା କରସନ୍ ତ। ଦେଖୁନ୍, ଛୋଲେ ଆଉ ଭଟୁରେ। ଆଉ ଇଟା କ୍ଷୀରକେ ଫୁଟାମା ଚାଲୁନ୍, ସରି, ଫୁଟେଇକିନା ହେଥିରେ ଭିନେଗାର ଦେଇକିନା ଛେନା ଛିଡ଼ାମା। ଆଉ ଛେନା ଛିଡ଼ାଲା ପରେ ମୁଇଁ ଆଉ ସୁଟିଂ ନାଇଁ କରି, ଡାଇରେକ୍ଟ ଛେନା ବୋଲେ ଦେଖେଇଦେଲି। ଇଟା ଟିକେ ଛିଡ଼ଲା ନାଇଁ ଦେଖି, ସରି, ଆଉ ଦିନେ କେବେ କଲେ ଦେଖାବି। ଆଉ ଇଟା ଦେଖୁନ୍, ଛେନାକେ ମୁଇଁ ଇଟା ପୁରା ଚଟକି ଚଟକି ଦଉଛେଁ। ଟିକେ ଟିକେ ହାଲକା ହାଲକା ଗ୍ରାଇଣ୍ଡିଙ୍ଗ ବି କରବି ଭାବଲି, କରଲି, ଟିକେ ଲଟକି ଯାଏସି ନା, ଫେର୍ ବି ଟିକେ ଗ୍ରାଇଣ୍ଡିଙ୍ଗ କରାହେଲା। ଗ୍ରାଇଣ୍ଡିଙ୍ଗ କଲା ପରେ ଟିକେ ସଫ୍ଟ ହେଇଗଲା, ହାତେ ହିଁ ମୁଇଁ ଚିଟକି ଦଉଛେଁ। ଆଉ ତାକେ ବଲ୍ ବନାମା, ବଲ୍ ମାନେ ସବୁ ବନେଇଦେମା। ଦେଖୁନ୍, ଏନ୍ତା କରି ସବୁଟାକେ ବଲ୍ ବନେଇଦେମା। ବଲ୍ ବନାଲା ପରେ ଧୀରେ ଧୀରେ ଏନ୍ତା କରି ଗୋଲ୍ ଗୋଲ୍ କର୍ମା। କ୍ୟାମେରାଟା ମୋର୍ କାଁ ଯେନ୍ତା ଧପଧପୁଥିଲା କେଜାନି, ଏନ୍ତା ହେସି ଘାଏ ଘାଏ ମୋର୍ କ୍ୟାମେରା। ଆଉ ସେ ଆଉ ଗୁଟେ ଫୋନ୍ରେ କଲି କି ଫୋନ୍ ଥି କଲି ଯେ ମୋର୍ ବି ସୋର୍ ନାଇଁ। ଆଉ ତାପରେ ଛୋଟ୍ ଛୋଟ୍ କରିକିନା ଏ ଦହିବରା କରବାଟା ଦେଖୁଛେଁ। ଏଟାକେ ଆପଣମାନେ ଚାହେଲେ ରସମଲେଇ କରିପାରବେ। ରସମଲେଇର ରେସିପି ଆଗରୁ ମୁଇଁ ଦେଇଛେଁ କାଣା କେଜାଣି, ଆଉ ଦିନେ କେବେ ରସମଲେଇ କଲେ ସେଟା ବି ମୁଇଁ ରେସିପି ଆପଣଙ୍କ ସାଙ୍ଗେ ସୁଟ୍ କରବି। ଆମର୍ ପୁରା ସବୁ ବିଜି ସେଡ୍ୟୁଲ୍ରେ ସବୁଟା ସୁଟ୍ କରିକି ଦେଖେଇ। ଏଟା ଡାଏଟ୍ର ଖାନା ଏ, ଭୁଲବେ ନାଇଁ। ଯେନ୍ ମାନେ ଡାଏଟ୍ କରୁଛନ୍, ବହୁତ ଲୋକ୍ ତ ଜଏନ୍ କଲେନ। ଦେଖୁନ୍, ପନିରର ଏନ୍ତା ରସମଲେଇ ଦହିବରା କରିକିନା ଖାଇ ପାରବେ, ବହୁତ ବଢ଼ିଆ ଲାଗ୍ସି। ଏନ୍ତା ମୁଇଁ ବଲ୍ ମାନେ ଛିଡ଼ାଲି ଆଉ ରଖିଛେଁ ଏନ୍ତା ହିଁ କରିକିନା। ଆଉ ପୁନ୍ ପୁନ୍ ବି ଛୋଟ୍ ଛୋଟ୍ ବଲ୍ କଲା, ସେଟା ଘିଅ ଥି ଭାଜିକି ରଖିପାରବେ, ଯେବେ ତରକାରୀ ମନ୍ ଲାଗ୍ବା ତରକାରୀ କରିପାରବେ, ବହୁତ ବଢ଼ିଆ ହେସି। ହାଲକା ହାଲକା ଭାଜବେ ଲେକିନ୍ ଟିକେ। ଦେଖୁନ୍, ଏନ୍ତା ସବୁ ବଲ୍କେ ଛିଡ଼େଇ ଦଉଛେଁ, ଘିଅ ହାତ ହେଇ ହେଇକିନା କରୁଛେଁ ମୁଇଁ। ଆମର୍ ବଟର୍ ଘିଅରେ ଏଥିରେ ତ ଖାଏସନ୍, ନହେଲେ ନଡ଼ିଆ ତେଲ୍ ଥି। ଏନ୍ତା ହିଁ ଇଟା ପୁପୁ ବି କରୁଥିଲା। ତାପରେ ଇଟା ପାଣି ଦେଇଦେମା, ପାଣିରେ ମୁଇଁ ଷ୍ଟିମ୍ କର୍ମି ପହେଲା। ଆଉ ଚାଲୁନ୍ ଷ୍ଟିମ୍ କର୍ମା, ଆଉ ତାପରେ ଦହି ପ୍ରସ୍ତୁତ କର୍ମା। ଯେନ୍ତାକି ଆମେ ଦହିବରାରେ କେନା ଦହି ରେଡ଼ି କରସୁଁ କି, ପୁରା ସେମ୍ ଟୁ ସେମ୍ ସେନ୍ତା। ଦହିକେ ପହେଲା ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଇ ଭିଡ଼ିଓ ନା ମୁଇଁ ଆଉ ଗୁଟେ ଫୋନ୍ ଥି କରିଥିଲି, ଇ ଫୋନ୍ ଥି ଡେଗାଲି ନା କେତେ ଡବଲ୍ ବି ହେଇଯାଇଛେ, କାଣା ହେଇଛେ, ହେଥିର୍ଲାଗି ସରି। ହେନ୍ତା ହଉଛେ। ଆଉ ଦହିକେ ଗ୍ରାଇଣ୍ଡିଙ୍ଗ କରିଦେମା। ଆପଣମାନେ ଚାହିଁଲେ ବହଲ୍ ବି କରିପାରବେ, ଟିକେ ଆମେ ପାଣିଆ ପାଣିଆ କରୁଛୁଁ, କାଏଁଯେ ଖାଇବାର୍ ଲାଗି ଭଲ୍ ଲାଗ୍ସି ବୋଲି। ଆଉ ଟିକେ ବହଲ୍ ବି କରିପାରବେ, ଟିକେ ପାଣି ହେଇଗଲା, ଲେକିନ୍ ଟେଷ୍ଟ ପୁରା ଦହିବରାର ଲାଗୁଥିଲା, ବହୁତ ବଢ଼ିଆ ଟେଷ୍ଟ ଲାଗୁଥିଲା। ଆଉ ଟିକେ ବହଲ୍ ବି ଆପଣମାନେ କରିକିନା ଦହି ଯେନ୍ ମାନେ ଠିକ୍ ମାନେ ବହଲ୍ ଦହି ଯେନ୍ ମାନେ ଛାଏଁସନ୍ ଖାଇବେ। ଦେଖୁନ୍, ଗରମ ପାଣିରେ ଏଇଟା ଏନ୍ତା କରି ବଲ୍ ମାନକୁ ପକେଇଦେବେ। ଦେଖୁନ୍, ଫୁଲିଗଲା, ଢାପି ଦେଇଥିଲି ଟିକେ, ଆଉ ପୁରା ଫୁଲି ଫୁଲି ଗଲା ରସଗୁଲ୍ଲା ଏନ୍ତା ପୁରା। ଦେଖୁନ୍, ଆଉ ତାପରେ କାଢ଼ିଦେମା ତାକେ, ସବୁକେ ମୁଇଁ କାଢ଼ି ଦଉଛେଁ। କାଢ଼ଲା ପରେ ଦହି ଥି ପକାମା, ଚେପେ ଚେପେ ଦେମା ପାଣି ଥି ଟିକେ, ପାଣିରେ ଅଛେ ନା, ଟିକେ ଚେପେ ଚେପେ ଦେଇକିନା ନାଇଁ ଫାଟେ, ଭଲସେ କରବେ ନା ନାଇଁ ଫାଟେ। ଆଉ ତାପରେ ଚାଲୁନ୍, ଏବେ ମୁଇଁ ଦହି ହିଙ୍ଗୁ ଦେମା, ପରଝିବାଟା ଦେଖଉଛେଁ ମୁଇଁ ଆପଣଙ୍କୁ। ହିଙ୍ଗୁ ଆଉ କେନ୍ତା କାଣା ସବୁ ହିଙ୍ଗୁ, ଇଏ କଞ୍ଚା ମିର୍ଚା, ଇଟା ଆମେ ନବରାତ୍ରି ଟାଇମ୍ରେ କରିଥିଲୁଁ ତ, ହେଥିର୍ ଲାଗି ପିଆଜ ଲସୁନ୍ ନାଇଁ ଦେଇ କିଛି। ଆଉ ଭଲ୍ ନାଇଁ ଲାଗେ ବି, ଏଟା ସାଧା କଲେ ଭଲ୍ ଲାଗ୍ସି। ହିଙ୍ଗୁ ଆଉ ଇଏ ଅଦା ଆଉ କଞ୍ଚା ମିର୍ଚା ଆଉ ମେସିଙ୍ଗା ପତ୍ର, ଏ ସବୁ ଦେଇକିନା ଘିଅ ଥି ପରଝା ହଉଛେ। ଆଉ ଜିରା ପଞ୍ଚଫୁଟଣ ବି ଟିକେ ଚାହେଁବେ ବୋଲେ ଦେଇପାରବେ, ହାଲକା ଜିରା ସୋରଷ ବି ଦେଇପାରବେ, ଯେନ୍ଟା ଆପଣଙ୍କୁ ପସନ୍ଦ ଅଛେ। ତାପରେ ତାକେ ଭଲସେ ଭାଜି ଦେମା। ଟିକେ କର୍, ଟିକେ ହାଲକା ହାଲକା ଶୁଖା ମିର୍ଚା ଆଉ ଜିରା ଗୁଣ୍ଡ କରା ହେଇକି ରଖା ହେଇଛେ। ଜିରା ଆଉ ଶୁଖା ଗୁଣ୍ଡକେ ଭାଜିକିନା ଗୁଣ୍ଡ କରିକି ରଖା ହେଇଛେ। ତାପରେ ଏଇଟା ଦହିରେ ପରଝି ଦେମା। ପରଝିଲା ପରେ ସେଥିରେ ଯେନ୍ ଆମେ ପାଣିରେ ମୁଇଁ ଯେନ୍ ବଲ୍ ମାନେ କରିକିରି ପକେଇଥିଲି ଦହିବରା ଏନ୍ତା, ହେଟାକେ ସବୁ ପକା ହେଇଛେ। ଦେଖୁନ୍ ସେଥିରେ, ଦେଖୁନ୍ ଏଇଟା ସବୁ ପକା ହେଇଛେ। ଆଉ ତାରପରେ ମୁଇଁ କେନ୍ତା କି ତାକେ ରେଡ଼ି କର୍ମା। ଆମ ଏଥିର୍ ଲାଗି ମୁଇଁ ଚଟନି ଦୁଇଟା ବାଟିଛେଁ, ସେ ଚଟନିର ରେସିପି ଆପଣଙ୍କୁ ନାଇଁ ଦେଖେଇ, କେନ୍ ଗୋଟେ ଦେଖାବି ମୁଇଁ ଆପଣଙ୍କୁ। ତେନ୍ତୁଳି ଚଟନି ଆଉ ଧନିଆ ପୁଦିନା ପତ୍ର ଚଟନି ବି କରାହେଇଛେ। ଆଉ ମିଠା ଚଟନି ଯେନ୍ଟା କି ମିଠା ମାନେ ଆମର୍ ଷ୍ଟିଭିଆ ଯେନ୍ଟା ଆମେ ଖାଉଛୁଁ ସେଟା। ଆଉ ଥାଳିରେ ଏଇଟା ବାଢ଼ୁଛେଁ, ଇ ଆସିଥିଲେ ନ ଖାଇବାର୍ ଲାଗି, ତାଙ୍କର୍ ଲାଗି ଏଟାକେ ଚାଟ୍ ବନାମା, ଇ ବୋଲେ ଦହିବରା ବନାମା। ଦେଖୁନ୍, ଦହି ବୋଲେ ବରା ଚାରିଟା, ପାଞ୍ଚଟା, ତିନି ଚାରିଟା ଯେତେଟା ଖାଇବେ, ଚାରିଟା ମୁଇଁ ଦେଇଦେଲି। ତାର୍ ଉପରେ ଜିରା ଗୁଣ୍ଡ ଦେଇଦେମା। ଦେଖୁନ୍, ଧନିଆ, ଇଟା ପୁଦିନା ପତ୍ର ଚଟନି ଦେଇଦେବେ, ଆଉ ତେନ୍ତୁଳି ଚଟନି, ମିଠା ଚଟନି ବି ଦେଇଦେବେ। ଏତ୍କି ଟେଷ୍ଟ ଲାଗୁଥିଲା ସେ ଝୋଳଟା ଯେ ନି କହନ। ଆଉ ଏଇଟା ପାଣିଆ କରାହେଇଛେ, ଆପଣ ଚାହିଁଲେ ଟିକେ ବହଲ୍ ବି କରିପାରବେ। ଦହିଟା ବହଲ୍ ରଖ୍ବେ, ଟିକେ ପାଣି ହେଇଯାଇଛେ। ଆଉ ଯେ ଜିରା ଆଉ ମିର୍ଚା ଗୁଣ୍ଡ ଯେନ୍ ନାଇଁ କହୁଥିଲି ଭାଜଲାଟା, ତାର୍ ଉପରେ ପକେଇଦେବେ। ଖାଲି ଏଥିରେ ସେଉ ନାଇଁ ପକାବେ, ବାକି ଆମର୍ ଡାଏଟ୍ର ପ୍ରସ୍ତୁତ ହେଇଗଲା। ଆଉ ଏଇଟା ପନିର ଭର୍ତ୍ତା, ଆଉ ଏଇଟା ଆଉ ଆଜି ମୋର୍ ମିଲ୍।